ଜୟ ଜଗନ୍ନାଥ ସାଙ୍ଗମାନେ, ଚାଲୁନ୍ ଆମେ ଆଜି ନୂଆ ଜାଗାଟେ ବୁଲି ଯିମା, ହରିଦ୍ୱାର। ହରିଦ୍ୱାର ନାଁ ତ ସଭେ ଶୁନିଥିବେ, ଉତ୍ତରାଖଣ୍ଡରେ ଅଛେ। ଉତ୍ତରାଖଣ୍ଡ ଆମେ ଦେହରାଦୁନର ପାଖେ, ଆମେ ଋଷିକେଶରୁ ଗଲୁଁ ହରିଦ୍ୱାର। ଆମେ ଇଟା ପହଞ୍ଚିଲୁନ ହରିଦ୍ୱାରକେ। ଇଟା ଦେଖଉଛେଁ ହରିଦ୍ୱାରର ସିନ୍। ତାପରେ ଫାଷ୍ଟ ଆମେ ଚଣ୍ଡୀ ମନ୍ଦିର ଗଲୁଁ। ଇଟା ଚଣ୍ଡୀ ମନ୍ଦିର ପାଖ୍କେ ପହଞ୍ଚିଲୁଁ। ଦେଖୁନ୍, ଚଣ୍ଡୀ ମନ୍ଦିର ଇଟା ମେନ୍ ଫାଷ୍ଟ ଯିବାର ପ୍ରବେଶ ଦ୍ୱାର ଇଟା। ଭିତରକେ ଗଲୁଁ ଆମେ, ଇଟା ଟିକିଟ୍ କାଟଲୁଁ। ଟିକିଟ୍ କାଟିକରି ଆମେ ଭିତରକେ ଯିବାକେ ପଡ଼ବା ଚାଲି ଚାଲି। ତାପରେ ଆମେ ରୋପୱେରେ ଉପରକେ ଯିମୁ, ପାହାଡ଼ ଉପରେ ଅଛନ୍ ମା ଚଣ୍ଡୀ ଦେବୀ। ୟା ରୋପୱେରେ ଯିବାର୍ ଲାଗି ଆମେ ଯାଉଛୁଁ। ଇଟା ଦେଖଉଛେଁ ତାର୍ ରାସ୍ତା। ଆମେ 2 ବଜେ ପରେ ଯାଇଛୁଁ, ସେଥିର୍ ଲାଗି ଟିକେ ଖାଲି ଥିଲା, ନାଇହେଲେ ବହୁତ ଭିଡ଼ ଥିସି କହୁଥିଲେ। ଲାଇନ୍ ଲମାବାର୍ ଲାଗି ପଡ଼୍ସି। ଇଟା ଦେଖୁନ୍, ଇଟା ଲାଇନ୍ ଲମାବାର୍ ଲାଗି ଇଟା ରାସ୍ତା ଅଛେ। ତାପରେ ଆମେ ରୋପୱେରେ ଇଟା ଯିମା, ରୋପୱେରେ ଯାଉଛୁଁ ଇଟା ଆମେ। ରୋପୱେରୁ ତାର୍ ପାହାଡ଼ ମାନେ ବହୁତ ସୁନ୍ଦର ଦିଶୁଛେ, ଉପର ଗଛ, ପାହାଡ଼ ଉପରେ ଯେନ୍ ଅଛେ, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଇଟା ସୂର୍ଯ୍ୟଙ୍କର କିରଣ ପଡୁଛେ, ସେଥିର୍ ଲାଗି ଟିକେ ଧୁମସା ଦିଶୁଛେ। ଆସିଗଲୁ ଆମେ ଇଟା ମନ୍ଦିରକେ। ତାପରେ ଜୁତା ରଖିକରି ଆମେ ଯିମା ମନ୍ଦିରକେ। ଇଟା ତାପରେ ଆମେ ଭୋଗ କିଣଲୁ। ଭୋଗ କିଣି ଇଟା ଦେଖୁନ୍, ଇଟା ମନ୍ଦିର ପାଖ୍କେ ଆସ୍ଲୁ, ଇଟା ମନ୍ଦିର। ମନ୍ଦିର ଭିତରକେ ତ ଫଟୋ ଭିଡିଓ ଏଲାଉ ନିନ, ସେଥିର୍ ଲାଗି ଖାଲି ମନ୍ଦିର ଗେଟ୍ ଦେଖେଇଛେଁ। ତାପରେ ଆମେ ପଲେଇ ଆସ୍ଲୁ ମନସା ଦେବୀ ମନ୍ଦିର। ଇଟା ବି ବହୁତ ସୁନ୍ଦର ମନ୍ଦିରଟେ। ଇନ ବି ରୋପୱେରେ ଯିବା ଲାଗି ପଡ଼୍ସି। ଇ ଜାଗାରେ ଟିକେ ଭିଡ଼ ଥିଲା, ଆମକୁ ବସ୍ବା ଲାଗି ବହୁତ ଟାଇମ୍ ପଡ଼ଲା। ଦେଖୁନ୍, ଏବେ ସନ୍ଧ୍ୟା ହେଇଗଲାନ। ଆମେ ଗଙ୍ଗା ଆଳତୀ ଦେଖବାର୍ ବହୁତ ଇଚ୍ଛା ଥିଲା, ଆମେ ଦେଖି ନାଇଁ ପାରଲୁ। ଦୁଇଟା ମନ୍ଦିର ଯେତେବେଲେ କଭର୍ କଲା ବେଲକେ ଆଳତୀ ଲାଗି ଆମକୁ ଲେଟ୍ ହେଇଗଲା ଟିକେ। ଗଙ୍ଗା ଆଳତୀ ଦେଖବାର୍ ଇଚ୍ଛା ଥିଲା, ହର୍ କି ପୌଡ଼ିରେ ହେସି। ଇଟା ହରିଙ୍କର ଦ୍ୱାର ଆସ୍ଲୁ। ଇଟା କହେସନ୍ ହରିଙ୍କର ମେନ୍ ଦ୍ୱାର, ଇଟା ହରିଦ୍ୱାର କହେସନ୍। ତା ପାଖେ ଛୋଟ୍ ଛୋଟ୍ ମନ୍ଦିର୍ ମାନେ ଅଛେ। ଇଟା ପ୍ରାଚୀନ ମନ୍ଦିର୍ ମାନେ ଅଛେ ସବୁ। ସୁନ୍ଦର ମନ୍ଦିର୍ ମାନେ। ଇଟା ରାତି ଟାଇମରେ ଲାଇଟ୍ ମାନଙ୍କର ଇଟା ଫକ୍ସ ପଡୁଛେ। ପାଖେ ଗଙ୍ଗା ଆଳତୀ ହେସି ହର୍ କି ପୌଡ଼ିରେ। ଦେଖୁନ୍ ମନ୍ଦିର୍ ମାନେ। ବହୁତ ଛୋଟ୍ ଛୋଟ୍ ମନ୍ଦିର୍, ସୁନ୍ଦର ସୁନ୍ଦର ମନ୍ଦିର୍। ଦେଖୁନ୍। ତାପରେ ଆମେ ହର୍ କି ପୌଡ଼ିକେ ଆସ୍ଲୁ ଇଟା। ହର୍ କି ପୌଡ଼ିରେ ଆମେ ତ ରାତି ହେଇଥିଲାନ, ଆମେ ନାଇଁ ଗାଧି। ଇନ ଗାଧସନ୍, ଗାଧଲେ ପାପରୁ ମୁକ୍ତି ହେସି କହେସନ୍। ଯେତେବେଲେ ଗରୁଡ଼ ଅମୃତ କଲସ ନେଇକିରି ଯାଉଥିଲେ, ଇ ପାଖେ ତାଙ୍କର ଗୁଟେ ବୁନ୍ଦ ପଡ଼ିଥିଲା କେତେଟା ଜାଗାରେ, ସେଟା ଗୁଟେ ଜାଗାରେ। ତାପରେ ଇନ ବହୁତଟେ କୁଣ୍ଡ ମାନେ ବି ଅଛେ, ଆମେ ଇନ କିଣାକିଣି କଲୁଁ। ଆଉ ବି କୁଣ୍ଡ ମାନେ ଅଛେ, ସେନ ଗାଧବାର୍ ଘାଟ ମାନେ, ବ୍ରହ୍ମକୁଣ୍ଡ, ତାପରେ ଗୋକୁଣ୍ଡ, ଏନ୍ତା ବହୁତଟେ କୁଣ୍ଡ ଅଛେ। ଆମେ ସବୁ ଆଡ଼କେ ତ ନି ଯାଇନ। ଆଉ ଇଟା ବହୁତ ଭଲ୍ ଜାଗାଟେ, ଆପଣ ବି ଆସ୍ଲେ ଆସ୍ବେ ହରିଦ୍ୱାର, ନିଶ୍ଚୟ ବୁଲିକରି ଯାଉନ୍। ଆଉ ବହୁତ ଭଲ୍ ଲାଗଲା ଆମକୁ। ଆମେ ଇଟା ଫିରଲୁନ। ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍ଟେ, ସବସ୍କ୍ରାଇବ୍ଟେ କରିଦଉନ୍। ଆଉ ଧନ୍ୟବାଦ ଆପଣ ଦେଖିଥିବା।